ଗୁଟେ ପିଲା, ଯାହାକେ କି 19 ବର୍ଷରେ ନିଜର ଘରୁ ବସ୍ ଇଥିର୍ ଲାଗି ବାହାର କରି ଦିଆଯାଇଥିଲା, କାରଣ ସେ ସବକର୍ନୁ ଅଲଗା ଥିଲା। ଗୁଟେ ପିଲା, ଯିଏ କି ଦିନେ ଖାଇବାର୍ ଲାଗି ବି ନାଇଁ ପାଇକି ଦିନ ଦିନ ଭୁକେ ଶୋଉଥିଲା। ଗୁଟେ ପିଲା, ଯିଏ କି ଦିନକ 100 ଟଙ୍କାରେ ରାୟପୁରରେ ଲୋକର ଅଇଁଠା ପ୍ଲେଟ୍ ଧୋଉଥିଲା, ସେ ଆଜି ଓଡ଼ିଶା, ଛତିଶଗଡ଼ ଭଳିଆ ରାଜ୍ୟରେ ଏନ୍ତା ନାଁ କମେଇଛେ ଯେ 2 ବର୍ଷିଆ ଛୁଆର ଟୁଣେ ବି ସେ ତାର୍ ନାଁ ଅଛେ। ହଁ ଫ୍ରେଣ୍ଡସ୍, ସେ ଆଉ ଅଲଗା କେହି ନୁହେଁ, ସେ ହଉଛନ୍ ଆମର ମୋତିଲାଲ ବାଘ। ଆପଣମାନେ ୟୁଟ୍ୟୁବରେ ବହୁତ ଭିଡିଓ ଦେଖିଥିବେ, ଆଉ ମୋତିଲାଲ ବାଘର ନାଁ, ଗାଁ, ପଞ୍ଚାୟତ, ବ୍ଲକ, ଡିଷ୍ଟ୍ରିକ୍ଟ ଇ ସବୁ ଜାନିଥିବେ। କିନ୍ତୁ ଆପଣ ମୋତିଲାଲ ବାଘ କେନ୍ ପରିସ୍ଥିତିର ସାମ୍ନା କରିକି ଆଜି ଏତେ ଦୂର ତକ୍ ଆସିଛନ୍ ଯେ ସେଟା ନାଇଁ ଜାନିଥିବେ। ଆପଣ ଆଜି ତାକର ସଫଳତାକେ ଦେଖୁଛନ୍, କିନ୍ତୁ ସେ ଏତେ ଦୂରକେ ଆସବାର ଆଗରୁ କେନ୍ ହିସାବେ ଜୀବନ କାଟିଛନ୍, ସେଟା କେବେ କଳ୍ପନା ବି କରି ନାଇଁ ପାରନ୍। ତ ଇ ଭିଡିଓରେ ଆଜି ଆମେ ଜାନମା ଯେ ଲୋକ୍ ଯାହାକେ ପାଗଲ ଭାବିକି ହସୁଥିଲେ, ସେ କେନ୍ତା କି ଆଜି ଏତେ ଫେମସ୍ ହେଇଗଲା, ଆଉ ଏତେ ଫେମସ୍ ହେବାର ଆଗରୁ ସେ କାଣା କାଣା ସହିଛେ। ତ ସବକୁ ନମସ୍କାର, ମୁଇଁ ଏମଟି ଦ ରକଷ୍ଟାର, ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ଚ୍ୟାନେଲକେ। ତ ଚଲ ଷ୍ଟାର୍ଟ କରମା। 1975 ଜାନୁଆରୀ 3ରେ ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟ କଣ୍ଟାବାଞ୍ଜିର ଅସୁରଲା ବୋଲି ଗୁଟେ ଛୋଟ ଗାଁରେ ମୋତିଲାଲ ବାଘର ଜନ୍ମ ହେଇଥିଲା। ତାପରେ ମ୍ୟାରେଜ୍ ବି କରି ସାରିଛନ୍ ଆଉ ତାକର ସ୍ତ୍ରୀଙ୍କର ନାଁ ହଉଛି ଅଷ୍ଟମୀ ବାଘ। ଦୁର୍ଭାଗ୍ୟବଶତଃ ଆପଣଙ୍କୁ ଦେଖାବାର୍ ଲାଗି ତାକର କୌଣସି ବି ଫଟୋ ଆମର ପାଖେ ନାଇଁ। ତାକର ତିନଟା ଭାଇ ଆଉ ଗୁଟେ ବହେନ ଅଛନ୍। ମୋତିଲାଲ ବାଘ ହଉଛନ୍ ସବକର୍ନୁ ସାନ ଆଏ। ସେ ଛୋଟ ବେଲୁ ଏକା ବହୁତ ମଜାକିଆ ଥିଲେ। ଛୋଟ ବେଲୁ ଏକା ତାହାକୁ ନାଚବାକେ ଆଉ ଗୀତ ଗାବାକେ ବହୁତ ଭଲ୍ ଲାଗୁଥିଲା। କିନ୍ତୁ ତାକର ମା ବାପା ଆଉ ତାକର ଦାଦାକୁ ତାକର ଏନ୍ତା ବିହେଭିୟର ପସନ୍ଦ ନି ଆସୁଥାଇ। କାରଣଟା ହଉଛି ଇଟା ଯେ ସବୁ ଲୋକ୍ ତାକର ଗୀତ ଗାଇବାର ଆଉ ନାଚବାର ଦେଖିକି ତାକର ମଜାକ ଉଡ଼ଉଥିଲେ। ଧୀରେ ଧୀରେ ତାକର ପରିବାରର ସବୁ ଲୋକ୍ ତାକରନୁ ଦୂରେ ରହବାକେ ଚେଷ୍ଟା କଲେ। ଆଉ ଏନ୍ତା ବି ଗୁଟେ ଟାଇମ୍ ଆସଲା ଯେତେବେଲେ କି ତା ଘରର ସବୁ ଲୋକ୍ ତାକର ନେ କଥା ହେବାର ପୁରା ବନ୍ଦ କରିଦେଲେ। ଇ ସବୁ ଜିନିଷ ମୋତିଲାଲ ବାଘର ମନକେ ବହୁତ ଦୁଃଖ ପହୁଞ୍ଚାଲା। ଆଉ ସେ ଶେଷକେ 1994 ସେପ୍ଟେମ୍ବର 7ରେ ଘର ଛାଡ଼ିଦେଲେ। ସେ ରାଗର ମାରେ ଘର ଛାଡ଼ିଦେଲେ ସିନା, କିନ୍ତୁ ସେ ଜାନି ନାଇଁ ଥାଇ ଯେ ସେ ଯିବେ କେନକେ, ରହେବେ କେନେ ଆଉ ଖାଇବେ କାଣା। ଇ ସବୁ କିଛି ଚିନ୍ତା କରି କରି ସେ ରାୟପୁରକେ ଯାଇକି ପହଞ୍ଚିଲେ। ସେତେବେଲେ ତାକର ପକେଟରେ ଏକ ପଇସା ବି ନାଇଁ ଥାଇ। ସେ କହିଥିସନ୍ ଯେ ସେ ଟାଇମରେ ସେ ଦିନ ଦିନ ଭୁକେ ରହିକି କାମ ଖୋଜୁଥିଲେ, କିନ୍ତୁ ତାହାକୁ କୌଣସି କାମ ମିଲୁ ନାଇଁ ଥାଇ। ସେ ଟାଇମ ଥିଲା ଫିର ବର୍ଷା ମାସ। ଆଉ ଆପଣ ଇଥିରୁ ଅନୁମାନ କରି ଜାନି ପାରୁଥିବେ ଯେ ସେ ସେ ଟାଇମରେ କାଣା କାଣା ନି ସହିଥିବେ। ଏନ୍ତା ଏକା 10-15 ଦିନ ପଲେଇଗଲା ଆଉ ଶେଷରେ ତାହାକୁ ଗୋଟେ ହୋଟେଲରେ କାମ ମିଲଲା ଆଉ ତାପନେ ସେ ହୋଟେଲରେ ବାସନ ଧୋଇବାର କାମ କଲେ। ଫ୍ରେଣ୍ଡସ୍, ଏନ୍ତା ଏକା 22 ବର୍ଷ ପଲେଇଗଲା ଆଉ ଫେର୍ ଆସଲା ତାକର ଲାଇଫର ସେ ଟର୍ନିଂ ପଏଣ୍ଟ, ଯେନ୍ ପଏଣ୍ଟ କି ତାକର ଜୀବନକେ ପୁରା ବଦଲେଇ ଦେଲା। ସାଲ ଥିଲା 2018। 2018ରେ ଜଣେ ତାକର ଗୀତ ଗାଇ ଗାଇ ନାଚବାର ଭିଡିଓକେ ୟୁଟ୍ୟୁବରେ ଛାଡ଼ିଦେଲା। ଦେଖୁନ୍ ଦେଖୁନ୍ ସେ ଭିଡିଓଟା ରାତାରାତି ଭାଇରାଲ ହେଇଗଲା। କିନ୍ତୁ ସେ ଭିଡିଓ ଭାଇରାଲ ହେବା ପରେ ବି ତାହାକୁ ସେତେ ଆଟେନସନ ନାଇଁ ମିଲି, ଯେତେ କି ତାହାକୁ 2020ରେ ମିଲିଛି। 2020ରେ ତାକର ସବୁ ଭିଡିଓ ଭାଇରାଲ ଗଲା ଆଉ ତାହାକୁ ଲକ୍ଷ ଲକ୍ଷ ଲୋକ୍ ଦେଖିଲେ। ଇ ପ୍ରସିଦ୍ଧିର ଲାଗି ତାହାକୁ ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିର ସିଙ୍ଗର ମାନେ ଗୀତ ରେକର୍ଡିଂ କରବାର୍ ଲାଗି ନିଜେ ଡାକି ଆସଲେ। ଆଉ ଧୀରେ ଧୀରେ କରି ସେ ଖାଲି ଓଡ଼ିଶାରେ ନାଇଁ, ଓଡ଼ିଶାର ପାଖାପାଖି ଲଗଭଗ ସବୁ ରାଜ୍ୟରେ ଫେମସ୍ ହେଇଗଲେ। ଯେନ୍ଥିର ଲାଗି ତାକର ଘରର ଲୋକ୍ ତାହାକୁ ପାଗଲ ଭାବିକି ବାହାର କରି ଦେଇଥିଲେ, ସେ ପାଗଲପନ ତାକୁ ଆଜି ଏତେ ଦୂରକେ ଆନବା ବୋଲି କେହି ବି ଜାନି ନାଇଁ ଥାଇ। ସେ ଆଜି ଇ କଥାକେ ପ୍ରୁଭ ବି କରି ଦେଇଛନ୍ ଯେ କେହେନି ମନୁଷ୍ ବେକାର ନାଇଁ ଥନ୍, ସବକର୍ ନେ କିଛି ନା କିଛି ଟ୍ୟାଲେଣ୍ଟ ଗୁଟେ ସିଓର ଥିସି। ତ ଯଦି ବି ଆପଣଙ୍କୁ ମୋର୍ ଭିଡିଓଟା ଭଲ୍ ଲାଗିଛେ ଆଉ ଆପଣ ଏନ୍ତା ନୂଆ ନୂଆ ଭିଡିଓ ଆଗକେ ବି ଦେଖବାକେ ଚାହୁଁଛନ୍, ତାହେଲେ ଆପଣ ମୋର୍ ଭିଡିଓକେ ସବସ୍କ୍ରାଇବ ଆଉ ଚ୍ୟାନେଲକେ ଲାଇକ୍, ତାର୍ ସାଙ୍ଗେ ସାଙ୍ଗେ ଭିଡିଓ କେନ୍ତା ଲାଗଲା ଯେ ସେଟା କମେଣ୍ଟ କରବାକେ ନାଇଁ ଭୁଲବେ। ତ ଆସୁଛେ ମୁଇଁ, ଜଲ୍ଦି ଭେଟ ହମା।